ଭଲ୍ ଲାଗତା। ଆରେ କୁଆଖାସି ଟୁକି ଟୁକି ଓ ଫିକି ଦଉଥସି ଛାଲି, ଆର୍ ଏନ୍ତା ଗୁଟେ ମାରମା ତାଲି, ଯେନ୍ତା କି ଷ୍ଟେଜ୍ ଯାଉଥିବା ହଲି। ଯେ ଏବେ ମୁଇଁ ଦିନେ ବରଗଡ଼ ଯାଉଥିଲି, ବରଗଡ଼ ଗଲା ବାଟେ ଗୁଟେ ଦେଖଲି ଯେ ବାଟେ ଗୁଟେ ବିଲ୍ଡିଂ ଘରଟେ ବନା ହେଇଛେ, ଆର୍ ତାର ଜାଲିଟେ ଦିଆ ହେଇଛେ, ଆର୍ ସେନ ବଢ଼େ ଗୁଟେ ବ୍ୟାନର ଗୁଟେ ଦିଆ ହେଇକରି ଲେଖା ହେଇଛେ ଶ୍ରୀରାମ କୁକୁଡ଼ା ଫାରମ ବୋଲିକରି। ମହାପୁରୁ ମାନଙ୍କୁ କେନ୍ତା କିସମେ ରଖାଯାଉଛେ ଦେଖୁନ୍। ଆର୍ ଟିକେ ଆଗକେ ଗଲି, ଫେର୍ ଦେଖଲି ଗୁଟେ ଜାଗାନ ଯେନ୍ତା ଦୁକାନର କେତନି କେତେ ଭିଡ଼ ଅଛନ୍, ଆର୍ ସେନ ବି ସେ ଭଳିଆ ଗୁଟେ ବ୍ୟାନରଟେ ଗୁଟେ ଦେଇକି ଲେଖି ନେଇଛେ କ୍ରିଷ୍ଣା ଚିକେନ ସେଣ୍ଟର ବୋଲିକରି। ଫେର୍ ଟିକେ ଆଗକେ ଗଲି, ଯେନ୍ତା ଭୁଜା ଭୁଜି ମୁଢ଼ି ମୁଢ଼ା ପାପଡ଼ ଦୁଇଟା ଖାଇମି ରେ ବୋଲି ଯେନ୍ତା ଗଲି, ସେନ ଗୁଟେ ଲେଖି ନେଇଛେ ରାଧାରାଣୀ ଅଣ୍ଡା ଚାଟ୍ ବୋଲିକରି। ମହାପୁରୁ ମାନଙ୍କୁ କେନ୍ତା କିସମେ ରଖୁଛନ୍ ଦେଖୁନ୍। ଯେ ତେରତୟା ଯୁଗେ ରାମ ମହାପୁରୁ ବସୁଥିଲେ ରଥ ଗାଡ଼ି, କଲି ଯୁଗେ ପଲେଇ ଆଇଲେ ହେଇ କରି ଅମୁଲ ବିଡ଼ି। ଆପଣ ମାନେ ଅମୁଲ ବିଡ଼ିକେ ଦେଖବେ, ରାମ ମହାପୁରୁ ଛାପା ଥିସି। ତେରତୟା ଯୁଗେ ରାମ ମହାପୁରୁ ବସୁଥିଲେ ରଥ ଗାଡ଼ି, ଆର୍ କଲି ଯୁଗେ ପଲେଇ ଆଇଲେ ହେଇ କରି ଅମୁଲ ବିଡ଼ି। କୁଷ୍ଠ ମହାପୁରୁ ରହି ଯାଇଛନ୍ ଅଟେ ଖୁଚଲା କରିଆ, ଆର୍ ଯେ ଯେନ୍ତା ହାତେ ଧରିଛେ ଅଟେ ଭିଡ଼ିଛେ ଭେଡ଼ିଆ। ଶତାବରୀ ଠାନେ ରହେଲେ ଆମର ପ୍ରଭୁ ଶିବ, ଆର୍ ନିଶା ଠାନେ ତ ପ୍ରଭୁ ରହେଲେ ଆରୁ କାଣାକେ କହେବ। ହେ ମହିଷା ମର୍ଦିନୀ ଦୁର୍ଗା ମା, ମହିଷା ମର୍ଦିନୀ ଦୁର୍ଗା ମା ରହିଲେ ଘୁଡ଼ାକୁ ଡବା, ଆର୍ ବହବୁ ଆସନ ସବେ ଖାଇଲେ ଶୁଣଲେ ହେବ କାବା, ହେ ବହବୁ ଆସନ ସବେ ଖାଇଲେ ଶୁଣଲେ ହେବ କାବା। ସୁରୁ ଦେବତା ପଲେଇ ଆଇଲେ ଭାଙ୍ଗ ଠାନେ ଗଲେ ରହି, ହେ ମନୁଷ ମାନଙ୍କର ଚଲନ ଦେଖି ନାଇଁ ପାରଲେ ସହି। ହେ ଅରନ୍ଧାତ୍ରୀ ଲକ୍ଷ୍ମୀ ମା ବସିଥିଲେ ପଦମ ପାଖୁରା, ଆର୍ କଲି ଯୁଗେ ପଲେଇ ଆଇଲେ ହେଇ କରି ବାନ ଫଟକରା, ତାକର ବାହନକେ ପଠେଇ ଦେଲେ ତାହାକେ ବୁଝେଇ ପଦେ। ଆପଣ ମାନେ ଲକ୍ଷ୍ମୀ ବୋଲେ ଜାନିଥିବେ, ଲକ୍ଷ୍ମୀର ବାହନ, ଗଜଲକ୍ଷ୍ମୀର ବାହନ ହଉଛନ୍ ହାତୀ। ହାତୀ ଛାପାଥି କାଣା ହଉଛେ ଆପଣ ମାନେ ଠିକ୍ ଜାନିଥିବେ, ଇଆଡ଼େ ମିଲସି କି ନି ମିଲେ ମୁଇଁ ନି ଜାନି, ପାଟନାଗଡ଼ ଆଭେଲେବୁଲ ମିଲସି। ଏ କି ନି? ହାତୀ ଛାପା ପାଟନାଗଡ଼ ଆଭେଲେବୁଲ ମିଲସି। ଯେ ଆମେ କେନ୍ତା କରି ଜାନଲୁ ହାତୀ ଛାପା ପାଟନାଗଡ଼େ ମିଲସି ବୋଲିକରି ଦେଖୁନ୍, ଗୁଟେ କହିଲୁ କି ମୁଇଁ, ଏବେ ଗୁଟେ ଗୀତଟେ ବାହାରିଥିଲା ପାଟନାଗଡ଼େ। କାଣା? ଦୁଲୁ ଦୁଲୁ ଦୁଲୁକୁଛେ ଛାତିରେ ନାତି, ପିହି ଦେଲେ ପାଟନାଗଡ଼ର ହାତୀ। ବରଗଡ଼ର ଲାଲଗୁଡ଼ା ପିଇଲେ ହେବୁ ଢେଣା ମୁଡ଼ା ବେଲା। ବଲାଙ୍ଗୀରର ମାଝରେ ଭାଇ କିନ୍ଦ୍ରି କିନ୍ଦ୍ରି ନାଚ। ପିଇ ଦେଲେ ମିଟୁ ହିଟି ପଡ଼ବୁ ଖଟୁ ବୁଲୁଛେ ଫେର୍। ଗୀତ ଦେଖ, କେନ୍ତା ପ୍ରକାର ଗୀତ ବାହାରିଛେ ଯେ। ଇ ଗୀତକେ ଶୁନିକରି ଯେତେବେଳେ ଆମେ ଜାନଲୁ ଯେ ପାଟନାଗଡ଼ ହାତୀ ଛାପ ଆଭେଲେବୁଲ ହେ ବୋଲିକରି, ନାଇଁଲେ ଆପଣ ମାନେ କବି ମାନେ ଢୁକେ ଢୁକେ ବଜେଇକରି ବହୁଥିବ ବୋଲବେ ନାଇଁ। ସେଥିର୍ ଲାଗି ଆରେ ତାକର ବାହନକେ ପଠେଇ ଦେଲେ, ତାହାକେ ବୁଝେଇ ପଦେ, ତୋତେ ପିଇଲେ ନିଶା ଧରବା, ତୁଇ ରହବୁ ମଦେ। ଏ ମହାପୁରୁ ମାନଙ୍କର ଚଲନ ଶୁନି କାଣା କହେମି କଥା, ଆର୍ ତାକର ଲାଗି ଭାବି ଭାବି କରି ହେଇଗଲି ପୁରା ଅଥା। ଏ ଜୁହାର ଜୁହୁଦି ହେବେ ତ ହେଲେ ମିଡ଼ି ମଗା ମଗି, ରାମ ପ୍ରଭୁ ଜୁହାର ଛିନବେ, ଏ ମନୁଷ ପଲାବା ଭାଗି। ରାମ ପ୍ରଭୁ ଜୁହାର ଛିନଲେ ବାଟେ ରହେବା ସଂସାର, ତାକର ବିନେ ଦୁନିଆ ତାକ ସବୁ ଜାଗିରି ଅସାର। ହେତିର୍ ଲାଗି ରାମ ପ୍ରଭୁ ରହିଲେ ବିଡ଼ି ଠାନେ, ଆର୍ ରାମର ଇଟା ଗୁପତ କଥା, ଇଟା କିଏ ନାଇଁ ଜାନେ। ସୁରୁଜ ଦେବତା ଉଦୁଛନ୍ ବୁଡୁଛନ୍ ବେଲେ ବୁଡେ, ଆର୍ ଭାଙ୍ଗ ଖେଇକରି ଜୁହାର କରି ପଛେ ପୁରାସନ୍ ଟୁଣେ। ନିଶା ଖେଇକରି କେନ୍ତା କରି ଜଲଦି ହେବା କର୍କଟ, ନିଶା ଖେଇକରି କେନ୍ତା କରି ଜଲଦି ହେବା କର୍କଟ, ଆର୍ ଭାଙ୍ଗ ଖେଇକରି କେନ୍ତା କରି ଆର୍ ଟୁଣ ଗଂସି ମର୍କଟ ମର୍କଟ, ଭାଙ୍ଗ ଖେଇକରି ସକାଳ ପୁଆନୁ ଟୁଣ ଗଂସି ମର୍କଟ ମର୍କଟ, ଟୁଣ ଗଂସି ମର୍କଟ ମର୍କଟ, ଟୁଣ ଗଂସି ମର୍କଟ ମର୍କଟ। ବହୁତ ବହୁତ ଧନ୍ୟବାଦ।